ଅଛେ ବାକେ। ଆର୍ କାଣା କେ ଶୁନବେ? ସତେ ଗୋ ମାମୁଁ। ହଏ। ବେଲେ ମନ୍ ଲଗେଇ କରି ଟିକେ ଡାକମା। ହଏ। ସତେ ଗୋ ମାମୁଁ। ଡାକ ଦେ। ଦୁଃଖ ନାସିନି ଗୋ ମା, ନାଇଁ ଶୁନୁ କାଁ ତ ଛୁଆର ଗୁହାରି। ଦୁଃଖ ନାସିନି ଗୋ ମା, ନାଇଁ ଶୁନୁ କାଁ ତ ଛୁଆର ଗୁହାରି। ଦୁଃଖ ନାସିନି ଗୋ ମା, ନାଇଁ ଶୁନୁ କାଁ ତ ଛୁଆର ଗୁହାରି। ତୋର ଛୁଆର ମନକେ ଚିହ୍ନି ଢାପି ଥା ତୋର ପନତ କାନି। ତୋର ଛୁଆର ମନକେ ଚିହ୍ନି ଢାପି ଥା ତୋର ପନତ କାନି। ମାମୁଁ ଗୋ, ସେ ମୋର୍ ମା ଯଦି ମୋର୍ ମନକେ ଚିହ୍ନବେ, ମୁଇଁ କେନ୍ତା କରମି ବୋଲୁଛେ। ଆହା। ତରି ଯିମି ଭାବୁଛେଁ ତୋର୍ ନାଁକେ ଧରି, ମାଗୋ ନାଇଁ ଶୁନୁ କାଁ, ଏ ମାଗୋ ନାଇଁ ଶୁନୁ କାଁ ତ ଛୁଆର ଗୁହାରି। ଦୁଃଖ ନାସିନି ଗୋ ମା, ନାଇଁ ଶୁନୁ କାଁ ତ ଛୁଆର ଗୁହାରି। ଦୁଃଖ ନାସିନି ଗୋ ମା, ନାଇଁ ଶୁନୁ କାଁ ତ ଛୁଆର ଗୁହାରି। ମାମୁଁ ଗୋ, ସେ ମୋର୍ ମା କେନ୍ତା ମତେ ଆହା ଟିକେ ନାଇଁ କରବାର୍ ବୋଲୁଛେ। ଏ ମା, କରବେ। ହେଁ? କରବେ ଗୋ। କେତେ ଆକୁଲେ ବିକୁଲେ ଡାକୁଛେ। ହେ। ଟିକେ ହେଲେ ଆହା କରତେ। ହଁ। ହେଁ? କରବେ। ମତେ ଟିକେ ବି ନିଜର୍ ନି ଭାବବାର୍ ଗୋ ମାମୁଁ। ଏ ମା, ମା ନି କଲେ ଆର୍ କେ କରବା ଗୋ? ହେଁ? ହେ। ଟିକେ ଟିକେ କରି କରବେ ନାଇଁ କେଁ ଗୋ ମାମୁଁ? ହେ। ଆଗୋ ନିଜର୍ ବୋଲି କରି ମତେ ନାଇଁ କଲେ ତୁଇ ଆହା। ଆପଦେ ବିପଦେ ମାଗୋ କିଏ ହେବା ମତେ ସାହା। ନିଜର୍ ବୋଲି କରି ମତେ ନାଇଁ କଲେ ତୁଇ ଆହା। ଆପଦେ ବିପଦେ ମାଗୋ କିଏ ହେବା ମତେ ସାହା। ଆଗେ ଆଗେ ତୁଇ ଯିବୁ, ପଛେ ପଛେ ମୁଇଁ ଯିମି। କାମନା ପୂରଣ ହେଲେ ତୋ ନାଁକେ ଧରୁଥିମି। ରାମ ବୋଲୁଛେ ମତେ ରଖ ଶାକମ୍ବରୀ। ମାଗୋ ନାଇଁ ଶୁନୁ କାଁ, ଏ ମାଗୋ ନାଇଁ ଶୁନୁ କାଁ ତ ଛୁଆର ଗୁହାରି। ଦୁଃଖ ନାସିନି ଗୋ ମା, ନାଇଁ ଶୁନୁ କାଁ ତ ଛୁଆର ଗୁହାରି। ମାମୁଁ ଗୋ। ଓ ଗୋ। ପିଲା ଶୁନଲେ କେଁ ଗୋ? ଆଗୋ, ତମକୁ ଶୁନଲା ଭଳିଆ ଲାଗଲା ନା? ପିଲା ହେନ୍ତାଟା ଟିକେ ଟିକେ ଲାଗୁଛେ। ହେନ୍ତା ଡାକଲେ ନାଇଁ ଶୁନ ନ। କେନ୍ତା ଡାକଲେ ସେ ଶୁନବେ? ମୁହଁ କରା ହେବା, ଆଗକେ ବଢ଼। ହେଁ? ମୁହଁ କରା ହେବା ପୁତା। ଜେନା ଗୋ ମାମୁଁ। ଓ! ନା ଧରି ଧରି କେତେ ହେ ମୁଇଁ ଅଥା ହେନି ନ। ଦୁଃଖର କଥା କହେମି ବୋଲି ଡାକି ଥକି ଗନି ନ। ମା ତୋର୍ ପାଦେ ଗୋ। ବୋଲୁଅଛେଁ କୋଟି ଶରଣ। ମାମୁଁ ଗୋ, ଭାବୁଛେଁ ଇ ମନ୍ତର୍ ଦର୍ଶନ ତତେ ଟିକେ ଦେଖମି ବୋଲି ମା। କେତେ ଆଶା କରି ଆସିଛେଁ ମା ଗୋ, ତତେ ଟିକେ ଦେଖମି ବୋଲି। ଭାବୁଛେଁ ଇ ମନ, ଦେଖୁଛେଁ ସପନ ତୋର୍ ଦର୍ଶନ ଲାଗି ମା। କେତେ ଆଶା କରି ଆସିଛେଁ ମା ଗୋ, ତତେ ଟିକେ ଦେଖମି ବୋଲି। କାଁଯେ ବଡ଼ଦେଉଲେ ଗୋ ବସିଛୁ ଅତି ମଉନେ, କାଁଯେ ବଡ଼ଦେଉଲେ ଗୋ ବସିଛୁ ଅତି ମଉନେ। ମାମୁଁ ଗୋ, ଆଗୋ ପିଲା, ମୁଇଁ ଥକି ଗନି ନ। ମା ତୋର୍ ପାଦେ ଗୋ କରୁଅଛେଁ କୋଟି ଶରଣ। ମା ତୋର୍ ପାଦେ ଗୋ କରୁଅଛେଁ କୋଟି ଶରଣ। ଜେନା ଗୋ ମାମୁଁ, ପିଲା ହେନ୍ତା ଡାକି ଡାକି କରି ସକାଳ ପଚକର ପାଇଯିବା। ଆମର୍ ଡାକ୍ ନାଇଁ ଶୁନନ ଗୋ ମାମୁଁ, ଆମେ ଯାଉଛୁଁ ନ। ଆଗ ତମେ ଯିବ ନ? ହଁ ପିଲା, ଆମେ ଯାଉଛୁଁ ନ। କମ ଘର ପୁଡ଼ ଭଇଁସ ମାନେ ଯ। ଯ ରେ ମା ଯ। ଆଗୋ ନିନିର ବହୁ। ହଏ ଗୋ ନିନିର ବହୁ। ଆଏ। ହଏ ରଇଖିଆ। ତୋତେ ଥରେ ବି କହିଥିନି, ଇହାଦେ ବି କହୁଛେଁ, ପଛଆଡ଼ୁ କାହିଁ ଡାକସୁ? ଇ ରଇଖିଆ ନି ମାନଲା, ଯେତେ କହିଲେ ବି। ଯେ ତୁମେ କିଏ? ମୁଇଁ କେଁ? ହଏ। ହେ, ମୋର୍ ଭାଉଜ ଘର ନନ୍ଦ। ତମେ ନନ୍ଦ? ହଏ। ଯେ ତୁମେ କାହାର ଘରର ଗୋ? ମୁଇଁ ଚନ୍ଦ୍ରସେନାର ବୁହେନ। ଚନ୍ଦ୍ରସେନାର କନ୍ୟା ତୁଇ? ଗାଡ଼ ଶୁଆ, ମୋର୍ ଦାଦା ହେବା। ଦାଦା? ହଏ। ହେନ୍ତା ନି ବୋଲ ତୁ। ହେନ୍ତା ତ ବୋଲୁଛେଁ, ଭଏଁ ଡାକୁଛୁ। ଦାଦା ବୋଲବୁ, ଶୁନ ତ। କାଁ ହେଲା? ତୁଇ ତ ଅଛୁ ତ ସେ ଖେତର ଖୁଚା ଦିଆ ଉଗଲିଲା ପହ୍ଲା ଗୋ। ଖୁଚା ଥିଲେ ବି କ୍ୱାଲିଟି ଅଛେ ରେ ପିଲା। ତମେ ହଉଛ ଦୁଆର ପୁଲା ମଠିଆ ଗୋ। ବଡ଼ ଘରର ଝି କେନ୍ତା ହେବେ ସେ? ନାଇଁ, ନାଇଁ, ତମେ ବରରୁଗିଆ ଗୋ। ରଇଖିଆ। ହଁ, ବରରୁଗିଆ। ଯେ ତୁମର ଭାଉଜକେ କହିଦିଅ। କାଁ ବୋଲି କହେମି ଗୋ ପିଲା? ତାକର୍ ନାଁ କାଁ ଟିକେ କହେବେ ଯିବେ। ହେନ୍ତା କେଁ? ହଏ। ଜେନା ଲୋ ବହୁ। ହଁ ଲୋ ବନି। ତୁମର ନାଁ ଗାଁ ପରେ କହ ଲୋ। ଇ ନାଁ ଗାଁ ଥିନ୍ ମାମୁଁ ଘରେ କାଣା ପାଏସନ୍ ବୋଲୁଛେ? କିଏ ଜାନେ ମା, ଭଏରା କହୁଛ କାଣା ପାଏଲେ ଯେ? ଏଇ! ଯାହାର ନାଁ ନାଇଁ ତାର ଗାଁ ନାଇଁ ବୋଲସନ୍। ଯେ ତୁମର ନାଁ ଗାଁ ଅଛେ କେଁ? ଯାହାର ପତି ନାଇଁ ତୋର ତ ଗତି ନାଇଁ ନ। ଆରେ ତୁଇ ବ୍ରଶ କରସୁ ନାଇଁ? ତୁମେ କାଣା କଲଗେଟ ଖାଲି କରସ? ତୁଇ କାଠି କରବୁ। ରଇଖିଆ, ଜାନି ଜାନି ପଚରଉଛନ୍। ଖାଲି ବ୍ରଶ କରସନ୍, କଲଗେଟ ବି କରସନ୍, ରଇଖିଆ। ଏ ମା, ସଫା ହେବା। ଯେ ନାଲୁ ବୁନି, ଏ ମାମୁ ଘରେ ନାଁ ଗାଁ ପଚରଉଛନ୍ ଲୋ। ଏ, ଭଇରା କହୁଛ ନାଁ ଗାଁ ପରେ କହ, ଏନ୍ତା ବୋଲେ। କହିଦେମା। ଏ ଶୁଣ ନାଁଟା କହୁଛେ ମୋର ଗୋ ପରିଚୟ ପତର। ପହେଲା ଗୁରୁଜନ ମା ବାପା ଗୋ ଘେନ ମୋର ଜୁହାର। ଏ ଶୁଣ ନାଁଟା କହୁଛେ ମୋର ଗୋ ପରିଚୟ ପତର। ପହେଲା ଗୁରୁଜନ ମା ବାପା ଗୋ ଘେନ ମୋର ଜୁହାର। ମୋ ନାଁ ନନ୍ଦିନୀ, ଆମେ ତିନିଟା ବନି, ମା ବାପାଙ୍କର ଛେଦଲି ଝିଅ ମୁଇଁ ଗେହ୍ଲେଇ ରାନୀ। ମା ବାପା। ମା ବାପା ବଡ଼ ଭଉଣୀମାନଙ୍କୁ ଇନୁ ମୁଡ଼ିଆ ମୋର। ଶୁଣ ନାଁଟା କହୁଛେ ମୋର ଗୋ ପରିଚୟ ପତର। ଏ ବନି, ଏ ମୋର୍ ଜନମ୍ କେନେ ହେଇଛେ ମାମୁ ଘରକେ କହିଦେମା। କହିଦିଅ ବଇରା। ଜନମ ମୋର୍ ମାହାରପାଲି ନ କଲଙ୍ଗାପାଲି ଶାଶୁ ଘର। ମୁଡ଼ିଆ ମାରୁଛେଁ ଇଠାନୁ ଶାଶୁ ଶ୍ୱଶୁରଙ୍କୁ ମୋର। ଜନମ ମୋର୍ ମାହାରପାଲି ନ କଲଙ୍ଗାପାଲି ଶାଶୁ ଘର। ମୁଡ଼ିଆ ମାରୁଛେଁ ଇଠାନୁ ଶାଶୁ ଶ୍ୱଶୁରଙ୍କୁ ମୋର। ଶାଶୁ ଶ୍ୱଶୁର ମା ବାପା ଗୋ, ସବୁ ଝିଅଙ୍କ ଲାଗି, ସବୁ ଝିଅଙ୍କ ଲାଗି ସ୍ୱାମୀ ମୋର୍ ଜୀବନର ଏକା ଅଛନ୍ ଧରମ ସାକ୍ଷୀ। ମୋର୍ ଗୁରୁ ନାଁ ରାମ, ଘର ଝୁରା ଗ୍ରାମ, ଜିଲ୍ଲା ତାଙ୍କର ବଲାଙ୍ଗୀର, ତାଙ୍କୁ ମୋର୍ ଶରଣ। ଆମର୍ ଜିଲ୍ଲା। ଆମର୍ ଜିଲ୍ଲା ଅଟେ ବଡ଼ଗଡ଼ ଗୋ, ପରିଚୟ ପତର। ଶୁଣ ନାଁଟା କହୁଛେଁ ମୋର ଗୋ, ପରିଚୟ ପତର। ଯେ ନାଗୁ ମାମୁ, ପିଲା, ମୋର୍ ନାଁ ହଉଛେ ନନ୍ଦିନୀ ଗୋ। ଓଏ! ଆମର୍ ଗାଁ ହଉଛେ କଲଙ୍ଗାପାଲି, ହେଲା କେଁ? ଯେ ଏଟା ତୁମର ବେରିଲାଟା କି ତୁମର ସାର୍ଟିଫିକେଟ ନା ଗୋ? ଆମର୍ ବେହେରିଲାଟା। ଆଁ? ହ୍ୟାଲୋ। ତପନ ଆଜ୍ଞା, ଆମର୍ ଢୋଲିଆକର୍ ବାଦ୍ୟରେ ଆର୍ ତାଙ୍କର୍ କଳାରେ ମନମୁଗ୍ଧ ହେଇକରି 20 ଟଙ୍କା ପ୍ରଦାନ କରିଛନ୍। ଆମର୍ ମା ମାତୃଶକ୍ତି ଦଣ୍ଡ ତରଫରୁ ତାଙ୍କର ଅଶେଷ ଅଶେଷ ଧନ୍ୟବାଦ ଏବଂ ଭଗବାନ ତାଙ୍କର ଚଲାପଥ ସୁକୁସୁମିତ କରନ୍ତୁ। ବୋଲ ଆନନ୍ଦେ ଏକବାର। ହରି ବୋଲ। ଆଉର୍ ବାରେ ଏକବାର। ହରି ବୋଲ। ଯେଉଁମାନେ କି ଆଜି କି ଯାହାର ଲାଗି ଆଜି ଏଡ଼େ ବଡ଼ ପ୍ରୋଗ୍ରାମ ହେଇଛେ, ସେ ଛୁଆ ବା ସେ ସନ୍ତାନ, ତାର୍ ଲାଗି ଆଜି ଆମେ ଇ ଜାଗାରେ ଅଛୁଁ। ଧନ୍ୟ ରାଜନ ତୋ ଜୀବନ କୃଷ୍ଣ ବୋଲି ବସିଲୁ ମନ। ତାର୍ ଲାଗି ଆଜି ହରି ରସାମୃତରେ ସମସ୍ତେ ଯୋଡ଼ି ରହି ରାଧା କୃଷ୍ଣଙ୍କର ପ୍ରେମ ବିଷୟବସ୍ତୁଟା ଆମେ ଶ୍ରବଣ ଭକ୍ତି ସହିତ ଆଜି ଆସ୍ୱାଦନ କରୁଛୁଁ। ସେହି ଶିଶୁର ସର୍ବମଙ୍ଗଳ ହଉ। ବୋଲ ଆନନ୍ଦେ ଏକବାର। ହରି ବୋଲ। ଦୁର୍ଗା ଦେବୀ ଶିର ପାତಂ ଲଲାଟ ଶୂଳଧାରିଣୀ, ଚକ୍ଷୁଷି ଖେଚରୀ ପାତಂ କର୍ଣ୍ଣ ଚତୁରବାସିନୀ, ଜିହ୍ୱାଞ୍ଚ ଚଣ୍ଡିକା ପାତಂ ଗ୍ରୀବାୟଂ ପାତಂ କାଳିକା, ନାସା କପାଳିନୀ ପାତଂ ଦ୍ୱିବାହୁ ଚକ୍ରଧାରିଣୀ, ହୃଦୟଂ ଲଳିତା ଦେବୀ ଉଦରଂ ସିଂହବାହିନୀ, କୋଟି ଭଗବତୀ ଦୁର୍ଗା ଦ୍ୱାବରୁ ବିନ୍ଧ୍ୟବାସିନୀ, ମହାକାଳୀ ତୁ ଜଙ୍ଘେ ଦ୍ୱେ ପାଦ ଭୂତଳବାସିନୀ, ଏବଂ ସ୍ଥିତାସ୍ତି ଦେବୀ ତ୍ୱଂ ତ୍ରୈଲୋକ୍ୟ ରକ୍ଷଣାତ୍ମିକେ, ରକ୍ଷସେ ଶିଶୁ ସର୍ବଗାତ୍ରେଷୁ ଦୁର୍ଗେ ଦେବୀ ନମସ୍ତୁତେ। ଜୟ ମା ମାତୃଶକ୍ତି କି। ଜେନା ଗୋ ମାମୁଁ। ହେଲା କେଁ ଗୋ? ହେନା ମୋର ପସନ୍ଦ କେନେ ଗଲା? ଇନଟା କହ। ସତେ କେଁ ଗୋ ମାମୁଁ? ଏ ବନି, ଏଇ ନନା ମାମୁଁ ଘରକେ କହିଦେମା ଲୋ ମୋର୍ ଫୁଲେଇ ବନି, ମୋର୍ ଗେହ୍ଲେଇ ବନି। ଏ ମୋର୍ ଫୁଲେଇ ରେ, କହୁଛେଁ ଶୁନୁଥ ମୋର୍ ନା। ଏ ମୋର୍ ଗେହ୍ଲେଇ ରେ, କହୁଛେଁ ଶୁନୁଥ ମୋର୍ ନା। ଗୋପର ମୁଇଁ ରାଜକୁମାରୀ, ଡାକସନ୍ ମତେ ରାଧା ବୋଲି। ଗୋପର ମୁଇଁ ରାଜକୁମାରୀ, ଡାକସନ୍ ମତେ ରାଧା ବୋଲି। ବୃଷଭାନୁ ମୋର ପିତା, କୀର୍ତ୍ତିଦା ମୋର୍ ମା, ବନି ରେ କୀର୍ତ୍ତିଦା ମୋର୍ ମା। ମୋର୍ ଫୁଲେଇ ରେ, ମୋର୍ ଗେହ୍ଲେଇ ରେ, କହୁଛେଁ ଶୁନୁଥ ମୋର୍ ନା। ମୋର୍ ଫୁଲେଇ ରେ, ମୋର୍ ଗେହ୍ଲେଇ ରେ, ମୋର୍ କସି ଜହ୍ନି, କହୁଛେଁ ଶୁନୁଥ ମୋର୍ ନା। ବନି ଲୋ। ଆଗୋ ସୁପକ ସୁପ୍ରଭା କର୍ଣ୍ଣାଟକ ରାଜରେ, କର୍ଣ୍ଣାଟକ ରାଜରେ। ବ୍ରହ୍ମାଲିଙ୍ଗ ପୂଜା କଲେ ଅତି ପ୍ରେମରେ। ବନି ଲୋ, ଏ ବନି। କାଁ ହେଲା ଲୋ? ଏ ସୁପକ ଆଉ ସୁପ୍ରଭା ବୋଲି ଦୁଇଟା ରାଜା ରାଣୀ ଥିଲେ ଲୋ। ହଏ, ହଏ, ସେମାନେ କେ ରାଜ୍ୟରେ ଥିଲେ ଜାନିଛ ତ? କର୍ଣ୍ଣାଟକ ରାଜ୍ୟରେ ଥିଲେ। ଜେନା ଗୋ ମାମୁଁ। ଆଗୋ ମାମୁଁ। ଆଗୋ ସୁପକ ସୁପ୍ରଭା କର୍ଣ୍ଣାଟକ ରାଜରେ, କର୍ଣ୍ଣାଟକ ରାଜରେ। ବ୍ରହ୍ମାଲିଙ୍ଗ ପୂଜା କଲେ ଅତି ପ୍ରେମରେ। ଆଗୋ ସେ ବ୍ରହ୍ମାଲିଙ୍ଗୁ ଦ୍ୱାଦଶ କନ୍ୟା ଜନମ, ଦ୍ୱାଦଶ କନ୍ୟା ଜନମ। ସାନ ମୁହିଁ କାନ୍ତା ବୋଲି ମୋହର ନାମ। ମାମୁଁ ଗୋ, ଯେତେବେଲେ ବ୍ରହ୍ମାଲିଙ୍ଗକେ ପୂଜା କଲେ ଗୋ ପିଲା, ଆଚ୍ଛା, ଆଚ୍ଛା। ସେନୁ କାଣା ହେଇଛେ ଜାନିଛ କେଁ? କାଣା? ଦ୍ୱାଦଶ କନ୍ୟା ଜନ୍ମ ହେଇଛନ୍ ଗୋ ମାମୁଁ। ଦ୍ୱାଦଶ କନ୍ୟା ବୋଲେ 10ଟା? ନାଇଁ ଗୋ ପିଲା। ହଁ? 12ଟା କନ୍ୟା ଜନ୍ମ ହେଇଛନ୍। ତମରଟା ବି ପାସ୍ ହେ। ହେଁ? ଆଘ କାଲେ ବୁଢ଼ା ବୃଦ୍ଧ ମାନେ କେତେ କେତେଟା କରୁଥିଲେ ଜାନିଛ? କେତେ ଗୋ ପିଲା? ଏ ବୁଆ, 12ଟା 15ଟା ଲେଖାନ୍ କରୁଥିଲେ। ସତେ କେଁ? ହେ। ହଏ ଗୋ ମାମୁଁ। ଏବେ ସିନା ନି କେଁ, ଇ ଚାଉଲ ଚାଉଲ ବି ନି ମିଲେ ନ। ଜୟ ପରିବାର ବୋଲେ ଦୁଇଟା ହେଲେ ବେଶୀ ଗଲାନ ବୋଲଛନ୍। ସୁଇଚ ଅଫ୍ କରିଦଉଛନ୍। ଯେ ନା ଗୋ ମାମୁଁ। ଆଗୋ ମାମୁଁ, କାଣା ହେଇଛେ ଜାନିଛ କେଁ? ମାମୁଁ। ଆମପାଲି ଦାରାପଟି। ଯେ ନା ଗୋ ମାମୁଁ। ଆମପାଲି ଦାରା ପଟେଲ। ହେଁ? ଆମପାଲି ଦାରା ପଟେଲ। ହଁ, ସେ ଆଜ୍ଞା ଆସିକରି କିଛି ଭାରତ ମୁଦ୍ରା ପ୍ରଦାନ କଲେ ଗୋ ମାମୁଁ। ମା ମାତୃଶକ୍ତି ଘଣ୍ଟ ଘୁଡ଼ାଇ ରଖିଥ ବଲାଙ୍ଗ ଦେବାର। ହରି ବୋଲ। ଆଉର ବାରେ। ହରି ବୋଲ। ସେନୁ କାଣା ହେଇଛେ ଜାନିଛ କେ ଗୋ ମାମୁଁ? କାଣା? ଆଗୋ ସୁନ୍ଦରୀ ମତେ ବଲି ଯମୁନାରେ ଦେଲେ ମେଲି। ଓ ସୁନ୍ଦରୀ ମତେ ବଲି ଯମୁନାରେ ଦେଲେ ମେଲି। କର୍ଣ୍ଣାଟରୁ ଗୋପପୁର ବଦଲି ଗଲା ମୋର୍ ଗାଁ। ମୋର୍ ଫୁଲେଇ ରେ, ମୋର୍ ଗେହ୍ଲେଇ ରେ, କହୁଛେଁ ଶୁନୁଥ ମୋର୍ ନାଁ। ମୋର୍ ଫୁଲେଇ ରେ, ମୋର୍ ଗେହ୍ଲେଇ ରେ, କହୁଛେଁ ଶୁନୁଥ ମୋର୍ ନାଁ। ମାମୁଁ ଗୋ, ମତେ ଅସୁନ୍ଦରୀ ବଏଲେ ଗୋ ପିଲା। ଆଚ୍ଛା, ଆଚ୍ଛା। ଆର୍ ଯମୁନାରେ ଭସେଇ ଦେଲେ। ଆହା। ସେନୁ କାଣା ହେଇଛେ ଜାନିଛ କେଁ? ଆଗୋ, କେନ୍ତା ହେଲ? ଆଗୋ ଆଣି ବୃଷଭାନୁ ରାଜା ସୁଖେ ପାଲିଲେ ଗୋ, ମତେ ସୁଖେ ପାଲିଲେ। ବୟସ ବଢ଼ିଲା ମୋର ଭାବ ବିହୁଲେ। ମାମୁଁ ଗୋ, ମୋର୍ ନାଁ ଗାଁ ପଚରଉଥିସନ ଯେ, ମୁଇଁ କେତେ ଦୁଃଖର୍ କଥା ଜାନିଛ କେଁ? ଆରେ! ଇ ମୋର୍ ନାଁ ଥିନ୍ ବି ଦୁଃଖ ଅଛେ ଗୋ ମାମୁଁ। ତମର ଦୁଃଖର କଥା ଯଦି ମତେ ନି କହେବ, ହଏ। ଫିର୍ କାଁ ୱାର୍ଡ ମେମ୍ବର କେ କହେବ? ହଏ, ହଏ। ହାଁ? ଆଗୋ କିଛି ଦିନେ ମା ମୋର ହଇଲେ ମୃତ, ମାମୁଁ ଗୋ ହଇଲେ ମୃତ। ମୁଇଁ ମାଛି ଉଣ୍ଡ ହେଲି ହେ ସାଧୁ ସନ୍ଥ। ଆଗୋ ଦ୍ୱିତୀୟ ବିବାହ ପିତା କଲେ କପିଲା ମୋର୍ ମାତା। ଦ୍ୱିତୀୟ ବିବାହ ପିତା କଲେ କପିଲା ମୋର୍ ମାତା। ଅନେକ ଦୁଃଖ ଦଣ୍ଡିଲେ କପିଲା ସାବତ ମା। ମୋର୍ ଗେହ୍ଲେଇ ରେ, ମୋର୍ ଫୁଲେଇ ରେ, କହୁଛେଁ ଶୁନୁଥ ମୋର୍ ନାଁ। ମୋର୍ ଗେହ୍ଲେଇ ରେ, ମୋର୍ ଫୁଲେଇ ରେ, କହୁଛେଁ ଶୁନୁଥ ମୋର୍ ନାଁ। ଯଶୋବନ୍ତ। ମାମୁଁ ଗୋ। ଯଶୋବନ୍ତ ମାଝୀ, ହଁ। ଯଶୋବନ୍ତ ମାଝୀ, ହଁ। ସେ ଆଜ୍ଞା ଆସିକରି, ହଁ, ଆମ ରାଧାବାଣୀଙ୍କୁ, ହଁ, କିଛି ଭାର ତ ମୁଦିଆ ପ୍ରଦାନ କରିଛନ୍ ଗୋ ମାମୁଁ। ହଁ। ମା ମାତୃଶକ୍ତି ଘଣ୍ଟ ଗୁଡ଼ାଇ ରଖିଥାଉ ବୋଲାଙ୍ଗ ଦେବାର। ହରି ବୋଲ। ଆର୍ ବାରେ ଗୋ ମାମୁଁ। ହରି ହରି ବୋଲ। ଯେନା ଗୋ ମାମୁଁ। ଆଗୋ ପିଲା, ଯେତେବେଲେ ମୋର୍ ବାପା ସାବତ ମା ବିବାହ କଲେ ଗୋ ପିଲା। ଆଚ୍ଛା, ଆଚ୍ଛା। ମତେ କେତେ ଦୁଃଖ ଦେଲେ ଜାନିଛ ତ? ଆହା, କାଁ ଦୁଃଖ ଦେଲେ? କେତେ ଦୁଃଖର କଥା ମୁଇଁ କାଣା କୁହେମି ତମକେ? ଆହା, ଆଗୋ ସାବତ ମା ମୋର୍ କୁଟ କପଟ କଲେ ଗୋ, କୁଟ କପଟ କଲେ। ଚନ୍ଦ୍ରସେନା ସଙ୍ଗେ ମୋର ବିବାହ କରିଲେ। ଆରେ! ଆଗୋ ସାବତ ମା ମୋର୍ କୁଟ କପଟ କଲେ ଗୋ, କୁଟ କପଟ କଲେ। ଚନ୍ଦ୍ରସେନା ସଙ୍ଗେ ମୋର ବିବାହ କରିଲେ।